ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ସୁପ୍ରୀତି ମିଶ୍ର। ଜୁହାର। ପହଲା ମୁଖିଆ ଖବର। ମୟୂରଭଞ୍ଜ ଜିଲ୍ଲାନ 7000 କୋଟି ଟଙ୍କା ଖର୍ଚ୍ଚ ଥି ପ୍ରତିଷ୍ଠା ହେବା 10ଟା ଶିଳ୍ପ ପ୍ରକଳ୍ପ, କହେଲେ ମୁଖ୍ୟମନ୍ତ୍ରୀ। ସୁପ୍ରିମକୋର୍ଟର ପରବର୍ତ୍ତୀ ପ୍ରଧାନ ବିଚାରପତି ଭାବେ ଜଷ୍ଟିସ ବି.ଆର୍. ଗଭାଇଙ୍କର ନାଁ ସୁପାରିଶ। କେନ୍ଦ୍ର ସଡ଼କ ଆଉ ପରିବହନ ମନ୍ତ୍ରୀ ଆଏବା କାଏଲ ଆସୁଛନ୍ ଓଡ଼ିଶା। 4000 କୋଟିନୁ ଅଏତକା ଟଙ୍କାର ଭିନ୍ ଭିନ୍ ପ୍ରକଳ୍ପର କରବେ ଲୋକାର୍ପଣ ଆଉ ଶିଳାନ୍ୟାସ। ଆଉର୍ ସମ୍ବଲପୁରନ ମୁଖ୍ୟମନ୍ତ୍ରୀଙ୍କର ଜନଶୁଣାଣୀ ଲାଗି ଆଏବା କାଏଲଠାନୁ ମୂଲ ହେବା ପଞ୍ଜୀକରଣ। ଏଥର ପୂରା ଖବର। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ବାରିପଦାଠାନେ ମହାରାଜା ଶ୍ରୀରାମଚନ୍ଦ୍ର ଭଞ୍ଜଦେଓ ବିଶ୍ୱବିଦ୍ୟାଲୟନ ହେଇଥିବା ଏସସି ଏସଟି ହବ୍ ସମ୍ମିଳନୀ ଆଉ ପିଏମ୍ ବିଶ୍ୱକର୍ମା ଜାତୀୟ କର୍ମଶାଳାକେ ଉଦ୍ଘାଟନ କରିଛନ୍। ପିଏମ୍ ବିଶ୍ୱକର୍ମା ଯୋଜନା ପାରମ୍ପରିକ ଶିଳ୍ପୀ ଆଉ କାରିଗରମାନକୁ ଉଚିତ ସମ୍ମାନ ଦେବାର ସହିତ ଆର୍ଥିକ ସ୍ଥିତିକେ ମଜବୁତ କରବା ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ସେ ଆହୁରି କହିଛନ୍, ଯୋଜନା ଥି ରାଜ୍ୟର 1,05,361 ଜନ ହିତାଧିକାରୀ ପଞ୍ଜୀକୃତ ହେବାର ସହିତ 18 ରକମର ବୃତ୍ତି ଥି ସାମିଲ ହେଇଛନ୍। ଇ ଅବସରେ ମୁଖ୍ୟମନ୍ତ୍ରୀ ମୟୂରଭଞ୍ଜ ଜିଲ୍ଲାନ 7000 କୋଟି ଟଙ୍କା ଖର୍ଚ୍ଚ ଥି 10ଟା ଶିଳ୍ପ ପ୍ରକଳ୍ପ ପ୍ରତିଷ୍ଠା ହେବା ବୋଲି ଘୋଷଣା କରିଛନ୍। କାର୍ଯ୍ୟକ୍ରମ ଥି କେନ୍ଦ୍ର ଏମଏସଏମଇ ମନ୍ତ୍ରୀ ଜିତନ ରାମ ମାଝୀ ଯୋଗ ଦେଇକରି ଏମଏସଏମଇ କ୍ଷେତ୍ର ଖର୍ଚ୍ଚା ଦୁଇଗୁଣା ବଢ଼ାଯାଇଛେ ଆର୍ ବେକାରୀ ସମସ୍ୟା ଦୂର କରବାର ଲାଗି ଇଟା ସବୁନୁ ପ୍ରଭାବଶାଳୀ ଭୂମିକା ନେଇଛେ ବୋଲି କହିଛନ୍। କାର୍ଯ୍ୟକ୍ରମ ଥି ନଗର ଉନ୍ନୟନ ମନ୍ତ୍ରୀ ଡକ୍ଟର କୃଷ୍ଣଚନ୍ଦ୍ର ମହାପାତ୍ର, ଶିଳ୍ପ ମନ୍ତ୍ରୀ ସମ୍ପତ ଚନ୍ଦ୍ର ସ୍ୱାଇଁଙ୍କର ସହିତ ଭିନ୍ ଭିନ୍ ବିଭାଗର ସଚିବମାନେ ଯୋଗ ଦେଇଥିଲେ। ଆଏବା ସମୟର ଲାଗି ଅଧ୍ୟାପକ, ଛାତ୍ର ଆଉ ଆଘର ଛାତ୍ରମାନେ ସମାଜ, ଶୈକ୍ଷିକ ଉତ୍କର୍ଷତା, ବୈଜ୍ଞାନିକ ଭାବନା ଆଉ ମାନବିକ ମୂଲ୍ୟବୋଧର ଆଲୋକବର୍ତ୍ତିକା ହେବାର୍କେ ରାଜ୍ୟପାଳ ହରିବାବୁ କମ୍ଭମପାଟି ଆହ୍ୱାନ ଦେଇଛନ୍। ଭୁବନେଶ୍ୱର ଓଡ଼ିଶା କୃଷି ଆଉ ବୈଷୟିକ ବିଶ୍ୱବିଦ୍ୟାଳୟ, ଓୟୁଏଟି ଅଧୀନ ଥି ଥିବା College of Basic Science and Humanitiesର ହୀରକ ଜୟନ୍ତୀ ସମାରୋହ ଥି ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ରାଜ୍ୟପାଳ ଡକ୍ଟର କମ୍ଭମପାଟି କହିଛନ୍, ଶିକ୍ଷାନୁଷ୍ଠାନର 6 ଦଶନ୍ଧିର ଯାତ୍ରା ଖାଲି ଉତ୍ସବ ପାଲନ ଲାଗି ମାଇଲଖୁଣ୍ଟା ନୁହେଁସେ, ଦେଶ ଲାଗି ସାମଗ୍ରିକ ମାନବ ସମ୍ବଳ ଗଠନ କରବାର ଥି ମୌଲିକ ବିଜ୍ଞାନ ଆଉ ମାନବିକତାର ପ୍ରାସଙ୍ଗିକତାର ଉଦାହରଣ ଆଏ। କାର୍ଯ୍ୟକ୍ରମ ଥି ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ ଅତିଥି ଭାବେ ଯୋଗ ଦେଇଥିଲେ। ସୁପ୍ରିମକୋର୍ଟର ପରବର୍ତ୍ତୀ ପ୍ରଧାନ ବିଚାରପତି ଭାବେ ଜଷ୍ଟିସ ଭୂଷଣ ରାମକୃଷ୍ଣ ଗଭାଇଙ୍କର ନାଁକେ କେନ୍ଦ୍ର ଆଇନ ମନ୍ତ୍ରଣାଳୟକେ ସୁପାରିଶ କରାଯାଇଛି। ସୁପ୍ରିମକୋର୍ଟର 2 ନମ୍ବର ବରିଷ୍ଠ ବିଚାରପତି ଭାବେ ଇହାଦେ କାର୍ଯ୍ୟରତ ଜଷ୍ଟିସ ଗଭାଇଙ୍କର ନାଁ ପ୍ରଧାନ ବିଚାରପତି ଜଷ୍ଟିସ ସଞ୍ଜୀବ ଖାନ୍ନା ସୁପାରିଶ କରିଛନ୍। ଜଷ୍ଟିସ ଖାନ୍ନାଙ୍କର କାର୍ଯ୍ୟକାଳ ଆଏବା ମାସର 13 ତାରିଖ ଶେଷ ହେଉଛି। କେନ୍ଦ୍ର ସଡ଼କ ଆଉ ପରିବହନ ମନ୍ତ୍ରୀ ନୀତିନ ଗଡ଼କରୀ ଆଏବା କାଏଲ ଓଡ଼ିଶା ଗସ୍ତ ଥି ଆସୁଛନ୍। ପୂର୍ତ୍ତ ଆଉ ଆଇନ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନଙ୍କର ସୂଚନା ଅନୁସାରେ କେନ୍ଦ୍ର ମନ୍ତ୍ରୀ ଶ୍ରୀ ଗଡ଼କରୀ ଆଏବା କାଏଲ ସକାଲେ କଟକ ଠାନେ ପୂର୍ବତନ ମୁଖ୍ୟମନ୍ତ୍ରୀ ହରେକୃଷ୍ଣ ମହତାବଙ୍କର ଜୟନ୍ତୀ ସମାରୋହ ଥି ଯୋଗ ଦେବେ। ଉପରବେଲା ଜାତୀୟ ରାଜପଥ ପ୍ରାଧିକରଣ ତରଫୁ ଚାଲିଥିବା ଭିନ୍ ଭିନ୍ ସଡ଼କ ପ୍ରକଳ୍ପର ସମୀକ୍ଷା କରବେ। ଶ୍ରୀ ଗଡ଼କରୀ ରାଜ୍ୟ ସରକାରଙ୍କର ତରଫୁ ଚାଲିଥିବା ପାଖାପାଖି 4000 କୋଟିନୁ ଅଏତକା ଟଙ୍କାର 19ଟା ପ୍ରକଳ୍ପର ଲୋକାର୍ପଣ ଆର୍ ଶିଳାନ୍ୟାସ କରବାର କାର୍ଯ୍ୟକ୍ରମ ରହିଛେ। ସେଥିର୍ ଭିତରୁ 13ଟା ଜାତୀୟ ରାଜପଥ ପ୍ରକଳ୍ପ ନିର୍ମାଣ ଥି 2905 କୋଟି ଟଙ୍କା ଖର୍ଚ୍ଚ ହେବା ବୋଲି ଶ୍ରୀ ହରିଚନ୍ଦନ ସୂଚନା ଦେଇଛନ୍। ସେନ୍ତା ଚାରଟା ସିଆର୍ଆଇଏଫ୍ ସେତୁ ନିର୍ମାଣ ଥି 427 କୋଟି ଟଙ୍କା ଆଉ ଦୁଇଟା ରାଜପଥ ପ୍ରକଳ୍ପର 841 କୋଟି ଟଙ୍କା ବ୍ୟୟ ଅଟକଲ ରହିଛେ ବୋଲି ମନ୍ତ୍ରୀ ଶ୍ରୀ ହରିଚନ୍ଦନ କହିଛନ୍। ରାସ୍ତା ଭିତ୍ତିଭୂମି ଆଉ ଯୋଗାଯୋଗ କ୍ଷେତ୍ର ଥି ଓଡ଼ିଶା ସର୍ବଭାରତୀୟ ସ୍ତର ଥି 8 ନମ୍ବର ଠାନେ ରହିଛେ। ଓଡ଼ିଶାକେ ଇ କ୍ଷେତ୍ର ଥି 1 ନମ୍ବର କରବାର୍କେ ଲକ୍ଷ୍ୟ ରଖାଯାଇଛି ବୋଲି ମନ୍ତ୍ରୀ ଶ୍ରୀ ହରିଚନ୍ଦନ କହିଛନ୍। ମିଶନ ଶକ୍ତି ଗୃହ ଆଉ ମିଶନ ଶକ୍ତି ବଜାର ମହିଳାମାନଙ୍କୁ ରୋଜଗାର ଦେବାର ମାଧ୍ୟମ ଆଏ ବୋଲି ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା କହିଛନ୍। ଇ ମାସର ଶେଷ ତକ୍ ରାଜ୍ୟର ସ୍ୱୟଂ ସହାୟକ ଗୋଷ୍ଠୀମାନଙ୍କର ପୁନର୍ଗଠନ କରାଯିବାର ସହିତ ଜିଲ୍ଲା ଆଉ ରାଜ୍ୟ ସ୍ତରର ସଂଗଠନମାନକେ ଭିଲ୍ ନୂଆ ନିଯୁକ୍ତି ଦିଆଯିବା ବୋଲି ଶ୍ରୀମତୀ ପରିଡ଼ା ଗଣମାଧ୍ୟମକେ ସୂଚନା ଦେଇଛନ୍। ଇତାର ଛଡ଼ା ଆଏବା ମାସେ ଜିପିଏଲ୍ଏଫ୍, ସିଏଲ୍ଏଫ୍ ଆର୍ ବିଏଲ୍ଏଫ୍‌ର ଭିଲ୍ ପୁନର୍ଗଠନ କରାଯିବା। ଇହାଦେ ରାଜ୍ୟ ସରକାରଙ୍କର ମିଶନ ଶକ୍ତି ତରଫୁ ସବୁ ଘରକେ ଯୋଡ଼ବାର କାମ ମୂଲ ହେଇଛେ ବୋଲି ଉପମୁଖ୍ୟମନ୍ତ୍ରୀ ଶ୍ରୀମତୀ ପରିଡ଼ା କହିଛନ୍। ମିଶନ ଶକ୍ତି ଗୃହ, ମିଶନ ଶକ୍ତି ବଜାର, ଇଏ ହଉଛି ମହିଳାମାନଙ୍କୁ ରୋଜଗାର ଦେବାର ପନ୍ଥା। ଇଏ ପନ୍ଥାକୁ ଆଗକୁ ନିଆଯିବ, ଯୋଉଥିରେ ମହିଳା ଟ୍ରେନିଂ ବି ପାଇବେ, ବିକାଶ ବି ପାଇବେ, ବ୍ରାଣ୍ଡ ବି ଆସିବ। ଅପେକ୍ଷା କରନ୍ତୁ ମାସେ 2 ମାସ, ମିଶନ ଶକ୍ତି ତା କଳେବର ବଢ଼େଇବାକୁ ଯାଉଛି। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଏବା 21 ତାରିଖ ସୋମବାର ଦିନ ସମ୍ବଲପୁରନ ଜନ ଅଭିଯୋଗ ଶୁଣାଣି କରବେ। ଦୁର୍ଗାପାଲି ଠାନେ ଥିବା ସମ୍ବଲପୁର ମହାନଗର ନିଗମ କାର୍ଯ୍ୟାଳୟ ଠାନେ ହେବାର୍କେ ଥିବା ଜନଶୁଣାଣି ଲାଗି ଆଏବା କାଲ୍ 11 ବଜେନୁ ପଞ୍ଜୀକରଣ ମୂଲ ହେବା। ଜନଶୁଣାଣି ପୋର୍ଟାଲ ଆଉ ଜନଶୁଣାଣି ମୋବାଇଲ ଆପ୍ ଜରିଏ ଲୁକେ ଶିବିର ଲାଗି ପଞ୍ଜୀକରଣ କରିପାରବେ। ଶିବିର ଲାଗି ସବୁନୁ ଜହ 1000 ଝନ ପଞ୍ଜୀକରଣ କରିପାରବେ। ଆବେଦନକାରୀମାନେ ସେମାନଙ୍କର ପଞ୍ଜୀକୃତ ପ୍ରାପ୍ତିପତ୍ର ଆଉ ବ୍ୟକ୍ତିଗତ ପରିଚୟ ପତ୍ର ସାଙ୍ଗେ ଅଭିଯୋଗ ପତ୍ର ଧରିକରି ସକାଲର 8 ବଜେ ମହାନଗର ନିଗମ କାର୍ଯ୍ୟାଳୟନ ପହଞ୍ଚିବାର୍‌କେ ସାଧାରଣ ପ୍ରଶାସନ ଆଉ ସାଧାରଣ ଅଭିଯୋଗ ବିଭାଗ ତରଫୁ ସୂଚନା ଦିଆଯାଇଛେ। ରାଏଜ୍ୟେ ଏତକର ଶବ ପରିବହନ ଲାଗି ଖାସ୍ କଲ୍ ସେଣ୍ଟର କାମ କରବା। 108 ଆମ୍ବୁଲାନ୍ସ ସେବା ବାଗିର୍ ଇଥିର୍ ଲାଗି ସ୍ୱତନ୍ତ୍ର ଟୋଲ୍ ଫ୍ରି ନମ୍ବର ରହେବା। ସ୍ୱାସ୍ଥ୍ୟ ସଚିବ ଅଶ୍ୱସ୍ତି ଏସ୍ କର ଅଧ୍ୟକ୍ଷତା ଥି ହେଇଥିବା ବୈଠକ ଥି ଇ ବାବଦେ ପ୍ରାରମ୍ଭିକ ଆଲୋଚନା ହେଇଛେ। ରାଏଜ୍ୟେ କେନ୍ ଜିଲ୍ଲାର ହାସପାତାଲନ କେତେ ମୃତ୍ୟୁ ହଉଛେ ଆଉ ଶବ ପରିବହନ ଲାଗି ଆନୁମାନିକ କେତେଟା ଗାଡ଼ି ଦରକାର ହେଉଛେ, ସେ ବାବଦେ ବୈଠକ ଥି ରିପୋର୍ଟ ମଗାଯାଇଛି। ରିପୋର୍ଟମାନେ ମିଲଲା ଉତରୁ ଜରୁରୀ ପଦକ୍ଷେପ ନିଆଯିବା ବୋଲି ବୈଠକ ଥି କୁହାଯାଇଛି। ଉଚ୍ଚଶିକ୍ଷା ବିଭାଗ ଅଧୀନ ଥି 2025-26 ଶିକ୍ଷା ବଛରେ ସ୍ନାତକ ପାଠ୍ୟକ୍ରମ ଥି ନାଁ ଲେଖା ଲାଗି ଆଏଜଠାନୁ ପ୍ରକ୍ରିୟା ମୂଲ ହେଇଛେ। ଉପରବେଲା 4 ବଜେନୁ ସାମ୍ସ ପୋର୍ଟାଲ ଥି କମନ ଆପ୍ଲିକେସନ ଫର୍ମ ମିଲୁଛେ। ଆଗ୍ରହୀ ଛାତ୍ରଛାତ୍ରୀମାନେ ଆଏବା ମେ 20 ତାରିଖ ଭିତରେ ଇଥି ଆବେଦନ କରିପାରବେ। 21 ଆଉ 22 ତାରିଖ ଥି ସିଏଏଫ୍ ଥି ଦରକାରୀ ସଂଶୋଧନ କରାଯାଇ ପାରବା ବୋଲି ଉଚ୍ଚଶିକ୍ଷା ବିଭାଗ ତରଫୁ କୁହାଯାଇଛି। ଜାତୀୟ ଶିକ୍ଷାନୀତି 2020 ଆଧାର ଥି ଇ ବଛର ପାଠପଢ଼ା ମୂଲ ହେବା ବୋଲି ଉଚ୍ଚଶିକ୍ଷା ବିଭାଗ ବିଜ୍ଞପ୍ତିନୁ ଜଣାପଡ଼ିଛେ। ଆଏବା 19 ତାରିଖ ଆଇଆଇଏମ୍ ସମ୍ବଲପୁରର ସମାବର୍ତ୍ତନ ଉତ୍ସବ ହେବା। କାର୍ଯ୍ୟକ୍ରମ ଥି ପ୍ରଧାନମନ୍ତ୍ରୀଙ୍କ ପ୍ରମୁଖ ସଚିବ ଡକ୍ଟର ପି.କେ. ମିଶ୍ର ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି 2023-25 ଏମ୍ବିଏ, 2022-24 ଏକ୍ଜିକ୍ୟୁଟିଭ୍ ଏମ୍ବିଏ, 2023-25 ପିଏଚଡି ସ୍କଲାରମାନଙ୍କୁ ଡିଗ୍ରୀ ପ୍ରଦାନ କରବେ। ଇ ବାବଦେ ଆଇଆଇଏମ୍ ସମ୍ବଲପୁର ତରଫୁ ସୂଚନା ଦିଆଯାଇଛି। ସମ୍ବଲପୁର ଜିଲ୍ଲା ଯୁଯୁମୁରା ମିଶନ ଶକ୍ତି କାର୍ଯ୍ୟାଳୟ ଠାନେ 2 ଦିନିଆ ଅଙ୍ଗନବାଡ଼ି କର୍ମୀ ପ୍ରଶିକ୍ଷଣ ଶିବିର ଉଦଯାପିତ ହେଇଯାଇଛି। ଏ କାର୍ଯ୍ୟକ୍ରମ ଥି ଦୁଇଟା ଖେପେ ଆମ କୁନି ପିଲା ଯୋଜନା ଥି ଅଙ୍ଗନବାଡ଼ି କର୍ମୀମାନଙ୍କୁ ତାଲିମ ଦିଆଯାଇଥିଲା। ଛୋଟ ଛୁଆମାନଙ୍କର ଲାଲନ ପାଲନ, ଶାରୀରିକ ଆର୍ ମାନସିକ ବିକାଶ ଦିଗେ ଅଙ୍ଗନବାଡ଼ି କର୍ମୀମାନଙ୍କର ଭୂମିକା କାର୍ଯ୍ୟକ୍ରମର ମୁଖ୍ୟ ଲକ୍ଷ୍ୟ ଥିଲା। ଇ ଅବସରେ ଅଙ୍ଗନବାଡ଼ି କର୍ମୀମାନଙ୍କର ଦକ୍ଷତା ମୂଲ୍ୟାଙ୍କନ ପରୀକ୍ଷା କରାଯାଇଥିଲା। ଯୁଯୁମୁରା ସିଡିପିଓ ମିନତୀ ଦାସ, ସୁପରଭାଇଜର ସୁଷମା କୁମରା ଉପସ୍ଥିତ ରହିକରି 197 ଜଣ ଅଙ୍ଗନବାଡ଼ି କର୍ମୀଙ୍କୁ ତାଲିମ ଦେଇଥିଲେ। ପୂର୍ବତଟ ରେଲ ମହାପ୍ରବନ୍ଧକ ପରମେଶ୍ୱର ଫୁଙ୍କୱାଲ ବୌଦ୍ଧ ଜିଲ୍ଲା ଗସ୍ତ କରିକରି ଖୋର୍ଦ୍ଧା ବଲାଙ୍ଗୀର ରେଲ ପ୍ରକଳ୍ପର ଅଗ୍ରଗତି ବାବଦେ ସମୀକ୍ଷା କରିଛନ୍। ବୌଦ୍ଧ ଜିଲ୍ଲାର ପୁରୁଣା କଟକ ଆଉ ସୋନପୁର ଭିତରେ ଥିବା ସବୁ ନୂଆ ଷ୍ଟେସନମାନଙ୍କର ଭିତ୍ତିଭୂମି ତିଆର କାମ ସରିଥିବାର ବେଲେ ନୂଆ ରେଲ ଲାଇନର ଟ୍ରାଏଲ ରନ୍ ଆଉ ସୁରକ୍ଷା ଯାଞ୍ଚ ସରିଛି। ଇ ଟ୍ରେନ୍ ଲାଇନ୍ ଥି ଜଲଦି ଟ୍ରେନ୍ ଚଲାଚଲ ବାବଦେ ଶ୍ରୀ ଫୁଙ୍କୱାଲ ସମୀକ୍ଷା କରିଛନ୍। ପରିଦର୍ଶନ ସମୟ ଥି ପୂର୍ବତଟ ରେଲ ବିଭାଗର ଭିନ୍ ଭିନ୍ ଅଧିକାରୀମାନେ ଉପସ୍ଥିତ ଥିଲେ। ବଲାଙ୍ଗୀର ଟିଟଲାଗଡ଼ 26 ନମ୍ବର ଜାତୀୟ ରାଜପଥ ମଟଖାଇ ପାହାଡ଼ ପାଖେ ସଡ଼କ ଦୁର୍ଘଟଣା ଥି ଦୁଇ ଝନ ବାଇକ୍ ଆରୋହୀଙ୍କର ଜୀବନ ଯାଇଛେ। ଖବର ପାଇକରି ପୁଲିସ ଦୁର୍ଘଟଣା ଜାଗାକେ ପହଞ୍ଚିକରି ତଦନ୍ତ ଚଲେଇଛେ। ବୌଦ୍ଧ ଜିଲ୍ଲା ଷ୍ଟାଡିୟମ ଠାନେ ଚାଲିଥିବା 15 ବଛରନୁ କମ୍ ଜିଲ୍ଲାସ୍ତରୀୟ ମୁଖ୍ୟମନ୍ତ୍ରୀ ଟ୍ରଫି ଫୁଟବଲ ଟୁର୍ଣ୍ଣାମେଣ୍ଟ ଉଦଯାପିତ ହେଇଯାଇଛି। ଫାଇନାଲ ମ୍ୟାଚ୍ ଥି ବିଏସ୍ଏଏ ବୌଦ୍ଧ 3-1 ଗୋଲ ଥି ଫ୍ରେଣ୍ଡସ୍ କ୍ଲବ ମୁଣ୍ଡାପଡ଼ା ଦଲକେ ହରେଇଛେ। ମ୍ୟାଚ୍ ଥି କଣ୍ଟାମାଲ ବିଧାୟକ କହ୍ନେଇ ଚରଣ ଡାଙ୍ଗ, ଜିଲ୍ଲାପାଳ ସୁବ୍ରତ କୁମାର ପଣ୍ଡା ପ୍ରମୁଖ ଅତିଥି ଭାବେ ଯୋଗ ଦେଇକରି ଖେଳାଳିମାନଙ୍କୁ ପୁରସ୍କୃତ କରିଥିଲେ। ଦେବଗଡ଼ ଜିଲ୍ଲା ପ୍ରଶାସନ ଆଉ ଜିଲ୍ଲା ସମାଜ ମଙ୍ଗଳ ବିଭାଗ ତରଫୁ ଜିଲ୍ଲା ସ୍ତରୀୟ ପୋଷଣ ପକ୍ଷ ପାଲିତ ହେଇଯାଇଛି। ସମାଜ ମଙ୍ଗଳ ଅଧିକାରୀଙ୍କର ସଂଯୋଜନା ଥି ମୁଖ୍ୟ ଅତିଥି ଭାବେ ଜିଲ୍ଲାପାଳ କବୀନ୍ଦ୍ର କୁମାର ସାହୁ ଯୋଗ ଦେଇଥିଲେ। ଇ ଅବସରେ ଅତିଥିମାନେ ଛୁଆମାନଙ୍କୁ ପୁଷ୍ଟିକର ଆଉ ପୋଷଣ ଥିବା ଖାଦ୍ୟ ଯୋଗେଇ ଦେବାର ସହିତ ସୁସ୍ଥ ଜୀବନ ଗଠନ ଉପରେ ଆଲୋଚନା କରିଥିଲେ। ଇ ଅବସରେ ଭିନ୍ ଭିନ୍ ପୁଷ୍ଟିକର ଖାଦ୍ୟ ପ୍ରଦର୍ଶନୀ କରାଯାଇଥିଲା। ରାଇଜେ କାଲବୈଶାଖୀର ପ୍ରଭାବ ଥି ଆଏବା 4 ଦିନ ତକ୍ ଧୁକାଗଡି ଆର୍ ବର୍ଷା ହେଇପାରେ ବୋଲି ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ କୁହାଯାଇଛି। ଇ ସମୟ ଥି କରା ମାଡ଼ ହେବାର ସହିତ କେତେଟା ଜାଗାନ 50ନୁ 60 କିଲୋମିଟର ବେଗ ଥି ପବନ ବୁହିପାରେ। ଆଏବା 24 ଘଣ୍ଟା ଭିତରେ ସମ୍ବଲପୁର, ଝାରସୁଗୁଡ଼ା, ସୁନ୍ଦରଗଡ଼, ଦେବଗଡ଼, ବରଗଡ଼, କଳାହାଣ୍ଡି ସହିତ ରାଜ୍ୟର 17ଟା ଜିଲ୍ଲାନ ଜବର ଧୁକାଗଡି ଆଉ ବର୍ଷା ନେଇକରି ପାଣିପାଗ କେନ୍ଦ୍ର ସତର୍କ କରେଇଛେ। ଶେଷେ ମୁଖ୍ୟ ଖବର ଫେର୍ ଘାଏ। ମୟୂରଭଞ୍ଜ ଜିଲ୍ଲାନ 7000 କୋଟି ଟଙ୍କା ଖର୍ଚ୍ଚା ଥି ପ୍ରତିଷ୍ଠା ହେବା 10ଟା ଶିଳ୍ପ ପ୍ରକଳ୍ପ, କହେଲେ ମୁଖ୍ୟମନ୍ତ୍ରୀ। ସୁପ୍ରିମକୋର୍ଟର ପରବର୍ତ୍ତୀ ପ୍ରଧାନ ବିଚାରପତି ଭାବେ ଜଷ୍ଟିସ ବି.ଆର୍. ଗଭାଇଙ୍କର ନାଁ ସୁପାରିଶ। କେନ୍ଦ୍ର ସଡ଼କ ଆଉ ପରିବହନ ମନ୍ତ୍ରୀ ଆଏବା କାଏଲ୍ ଆସୁଛନ୍ ଓଡ଼ିଶା। 4000 କୋଟିନୁ ଅଏତକା ଟଙ୍କାର ଭିନ୍ ଭିନ୍ ପ୍ରକଳ୍ପର କରବେ ଲୋକାର୍ପଣ ଆଉ ଶିଳାନ୍ୟାସ। ଆଉର୍ ସମ୍ବଲପୁରନ ମୁଖ୍ୟମନ୍ତ୍ରୀଙ୍କର ଜନଶୁଣାଣୀ ଲାଗି ଆଏବା କାଲିଠାନୁ ମୂଲ ହେବା ପଞ୍ଜୀକରଣ। ଆଜିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।